ସ୍ପିକରରେ ଚଲାବେ। ଏଟା ଚାଲି ଚାଲି ଯିବାକେ ପଡୁଛେ। ଗାଡ଼ି ଷ୍ଟାଣ୍ଡରେ ରଖା ହେଇଛେ ଏଇଟା। ଆମେ ତ 12 ବଜେ ନୁ ପହଞ୍ଚିଲୁ ନା। ଗାଡ଼ି ଭିତରେ ରଖା ହେଇଛେ। ବାପରେ ବାପ, ଜନସଂଖ୍ୟା ବଢ଼ି ଯାଇଛେ। ବହୁ ଗାଡ଼ି ମାନକେ ବି ଏଟା ରଖାଯାଇଛେ। ଆମର୍ ସାର୍ ଦୁଇଟା ବସିଛନ୍, ତିନିଟା। ଏଇଟା ସବୁ ଗାଡ଼ିକେ କପା ଅଫ୍ ହେଇଯିବା। 3500 ଟଙ୍କାର ସମ୍ପୂର୍ଣ୍ଣ ଛାଡ଼ ପାଆନ୍ତୁ। ତା ସାଙ୍ଗେ ସାଙ୍ଗେ ପାଆନ୍ତୁ ଓ ବିଦେଶ ଯାତ୍ରା କରିବାର ସୁବର୍ଣ୍ଣ ସୁଯୋଗ। ତାଜକା ଅଳନ୍ତା, ରମାଇ ଟକିଜ୍, ବଲାଙ୍ଗୀର। ଆଚ୍ଛା, ଆଗାର ଦୁଇ ଜଣ ଗଲେ ବଲସି। ତୋର ପରମହଲ। ଏଇଟା ଆମର ଚାରିଟା ଯାଉଛନ୍ ଏଖୁଁ। ପ୍ରିୟ ଗ୍ରାହକ ବନ୍ଧୁ, ରାଧିକା ଅଳଙ୍କାରର 20 ବର୍ଷ ପୂର୍ତ୍ତି ଉପଲକ୍ଷେ ଆଣି ଦେଇଛି ଆପଣମାନଙ୍କ ପାଇଁ ଏକ ଅଭିନବ ସୁଯୋଗ। ଆସନ୍ତୁ, ହୋଲସେଲ ଦରରେ ଗହଣା ପ୍ରତି 10 ଗ୍ରାମ ହଲମାର୍କ ସୁନା ଉପରେ ଯେନ୍ଟା ପାଇବୁ ସେଟା ଖାଇବୁ। 3500 ଟଙ୍କାର ସମ୍ପୂର୍ଣ୍ଣ ଛାଡ଼ ପାଆନ୍ତୁ। ତା ସାଙ୍ଗେ ସାଙ୍ଗେ ପାଆନ୍ତୁ ଲକ୍ଷପତି ହେବାର ଓ ବିଦେଶ ଯାତ୍ରା କରିବାର ସୁବର୍ଣ୍ଣ ସୁଯୋଗ। ଚାର୍ ଜଣ ଏଟା ମନକେ ମନ ଏଖୁଁ ପଲେଇ ଯାଉଛନ୍। ଏଖୁଁ ନି ପଲାମୁ ନା କାଁ, ଆଗୁ ଆଗୁ ଚାଲଲେ ନେଇ କେଁ। ଏଖୁଁ ଚାଲମୁ ନା। ଏଖୁଁ ହାଇ କରିଦିଅ ଟିକେ। ପୁରା ଫ୍ରି। ଆରେ ସାଙ୍ଗମାନେ କହିଦେ। ଠାନ୍ ଠାନ୍ ଅଛେ ତାଲ ମାନେ। ହଁ, ଯେନ୍ଟା ଇଚ୍ଛା ଲାଗବା ଖାଇବୁ। 20 ବର୍ଷ ପୂର୍ତ୍ତି ଉପଲକ୍ଷେ ଆଣି ଦେଇଛି ଆପଣମାନଙ୍କ ପାଇଁ ଏକ ଏଖୁଁ କୁଦୁଛୁ ନା, ପୁରା ଫ୍ରି। ଏଖୁଁ, ଏଖୁଁ। ହୋଲସେଲ ଦରରେ ଏଖୁଁ ନା। 10 ଗ୍ରାମ ହଲମାର୍କ ସୁନା ଉପରେ 3500 ଟଙ୍କାର ସମ୍ପୂର୍ଣ୍ଣ ଛାଡ଼ ପାଆନ୍ତୁ। ତା ସାଙ୍ଗେ ସାଙ୍ଗେ ପାଆନ୍ତୁ ଲକ୍ଷପତି ହେବାର ଓ ବିଦେଶ ଯାତ୍ରା କରିବାର ସୁବର୍ଣ୍ଣ ସୁଯୋଗ। ଚାଲି ଚାଲି କହନି। ବେଶୀ ତକଲିଫ ହେଇଛେ, ସେଟା ଚାଲି ଚାଲି ଯାଉଛୁଁ ଯେ ବାଇକ୍ ରଖିଦେଇ କରି। 2 କିଲୋମିଟର ଅଛି ତ। 2 କିଲୋମିଟର ବୋଲଛି। କାଏ ଭୋକ ଲାଗୁଛି କେଁ? ହେଁ? ଏ ଛୁଆ, ତତେ କାଁ ଗେଟ୍ ନି ଦେବାର? ତୋର ଗେଟ୍ କାଏଁ ଏଟା ଖୋଲା କରିଛୁ? ଖାଇବ କେଁ କାଣା? କିଛି କିଛି ଖାଇବ କେଁ? ଖାଇବ ବେଲେ ଦେଖ। गन्ना का जूस पियोगे? ଏନ୍ତା କଲେ ହେବା କେଁ? ଏଟା ତ ଢାକି ହେବା ନା। ଧର। ଏଖୁଁ ଏଟା ଚାଲି ଯାଉଛୁ ପାଞ୍ଚ ଜଣ। ମନକେ ମନ। ଏଖୁଁ ଗୋଡ଼ ଦୁଖେଇ ଗଲା ନା। ପାହାଡ଼ ନି ଚଢ଼ବାର୍ କହୁଛେ, ଏଖୁଁ ଗୋଡ଼ ଦୁଖାଲା ନା କହୁଛେ। ଆମର ବାବୁର ଗୋଡ଼ ପୁରା ଦୁଖେଇ ଯାଉଛେ। ଇଆଡ଼େ ଟିକେ ଦେଖି ଦିଅ ବାବୁ, ଚେହେରା ଟିକେ ଦେଖ। ହଁ। ଆର୍ ଲମ୍ବା ଷ୍ଟୋରି। କେନ୍ଦୁ ଖାଇବା ବେଲେ କେନ୍ଦୁ ମିଲବା। ପଣସ ବି ଅଛେ। ମତେ ଅଲଗୁରେ ଖୋଲିଲେ। ନା, ମୋର୍ ଭାଇ କହଲା ନା ବୁହ ବୋଲି କହୁଛେ। ତାକେ ଟିକେ ଉଠେଇ ନେମା। ନେବାର୍ ପଡ଼ବା। ସିଓର ନେମା। ଏଖୁଁ ଉହି ନେମା ପୁରା। ଏଖୁଁ ନା ପୁରା। ଏବେ ଷ୍ଟାର୍ଟ ହେବା। ଆମର କ୍ୟାମେରାମ୍ୟାନ ଦେଖ। ଏସକେ ବା। ଏସକେ ଭାଇ। ମାହୋଲ ପୁରା ଗରମ ବା। ମୌସମଟା ଭଲ ଅଛି। ପୁରା। କୁଦୁଛେ ନା, ଏଟା ଦେଖବାଲେ ତରସି ଯାଉଛେ, ନଉଡ଼ି ଯାଉଛେ ଖାଲି। ଇଏ ଟିକେ ଦେଖା ନୁହେଁ, ଦେଖୁ ବାଲେ। ଇଏ ଟିକେ ଦେଖା। ଆମର ବାବୁର ପୁରା ହାଡି ପସଲି କି ଗଲା ନା। କାଣାଟା ହେଇଯାଇଛି। ବାବୁ ଚାଲି ନି ପାରବାର୍। ମୁହଁରେ ହେଇଗଲା ନା। କରିଦେ। ବାବୁ କହୁଛେ ଯେ ଇନ ରୋଡ ରେ ଶୋଇ ପଡ, ନାଇଁ ଉଠେ କରି ନାଇଁ କହୁଛେ। ହେନ ଥିକରି କହେବି କାଣା କାମ? କାଣା କେତେ କହେମି କହ? ହଁ, ତୁଇ ପାରେ ଧର। ଏଠୁ ଖାଲି ଧରୁଛୁ ନା, କହେବାର୍ ନାଇଁ। ଇଟା ଦେଖୁନ୍, ପାହାଡ଼ଟା କେନ୍ତା ଦେଖା ଯାଉଛେ। ପୁରା ପୁରି ଏଠୁ ଜଣା। ଏଠୁ ଜଣା ପଡୁଛେ। ହାରିଗଲା, ଇଆଡ଼େ ଟିକେ ଦେଖ ଟିକେ। ଇଆଡ଼େ ଟିକେ ଦେଖିଦଉନ୍ ସମସ୍ତଙ୍କୁ। ଠାନ୍ ଠାନ୍ କେ ଅଛେ ତାଲ୍। 30 ଟଙ୍କା ଲାଗି ଦେଖୁନ୍, ହେଟା ଲେଖବେ ନା। ବାଇକ୍ ଟା ନେଲେ 90 ଟଙ୍କା ନେଇଗଲେ। ଏ ପ୍ୟାଣ୍ଟ ଟିକେ ପିନ୍ଧୁ ରେ, ପ୍ୟାଣ୍ଟ ଟିକେ ପିନ୍ଧୁ ବେ। ଏ ପ୍ୟାଣ୍ଟ ଟିକେ ପିନ୍ଧୁ। ଏଟା ପାଣି ପିଉଛନ୍। ଆମର୍ ବାବୁ ପୁରା ଟିକେ ଦେଖା, ଇଆଡ଼େ ଟିକେ ଦେଖା, ପ୍ୟାଣ୍ଟ ଟିକେ ଦେଖା। ଭଲ୍ ଲାଗୁଛେ ନା ପାଣି? ପୁରା ଛୋଟ ଗ୍ଲାସ୍ ଟେ ମିଲିଛେ। ହଁ, ଚେସ୍ କରିଦିଅ। ଏଖୁଁ ପାଏନ୍ ପିଇ ନି ସାରବାର୍ ମାନେ ଦୁଇଟା। ବାବୁ ମାନକେ ବେଶୀ ଶୋଷ ହେଇଯାଇଥିଲା ନା। ବାବୁ ଝାଲ ବହି ଯାଉଛେ ପାଣି ପିଇଲା। ଗଲା ଯେ। ବଢ଼ିଆ। ଇଟା ଦୋସ୍ତ ଟେ ମିଲିଗଲେ। ଆମର୍ ସାଙ୍ଗଟେ ମିଲଲେ, ହାଇ କରିଦିଅ ଗୁରୁ। ବହୁତ ଦିନ ପରେ, ବହୁତ ଦିନ ପରେ। ଇଟା ହରିଶଙ୍କର ଦେଖା ହେଲେ। ଏଖୁଁ ହେଇଯାଇଛେ ନା ପୁରା। ଇଟା ପୋଲିସ ଷ୍ଟେସନ ନର ଥାନା ଇଟା। ଯିମା ବୋଇଲେ ଥାନାକେ। ଏ ପାହାଡ଼। ବୁହି ତ, ବୁହି ତ, ଲାଷ୍ଟ ଚକଲା, ଚକଲା ଭାଗ ଧରି ଗଲେ। ଦିଦୁ ବ୍ୟାଗ। ବ୍ୟାଗଟା ବ୍ୟାଗକେ ଦେବାକେ ପଡ଼ବା। ଜଣେ ତ ବୁହି ନାଇଁ ହୁଏ। ଜଣେ ତ ବୁହି ନାଇଁ ହୁଏ। ତାପରେ ଶଳା ଗାଣ୍ଡି ଫାଟିବ। ଦେଖିଲେ ଏଠୁ ଚଢ଼ିବ ମନା କଲେ। ହ୍ୟାଲୋ। ଦେଖିଲେ ଏଠୁ ଚଢ଼ିବ ମନା କଲେ। ହଁ। ହରିଶଙ୍କର। ପାହାଡ଼ ଚଢ଼େ ନି ତାପରେ ବୋଲୁଥିଲା, ବୋଲୁଥିଲା। ହେଁ? ଏଖୁନ୍ ଜଣା ପଡ଼ବା ପାଖକେ ଗଲେ। ବୁଲି, ଇହାଦେ ପହଞ୍ଚିନୁ। ହେଁ? ପାଖ ଚଢ଼େ ନି ଆସବାର୍ ଯେ। ଇଟା ଠେଲା ମାନେ ଲାଗିଛେ, ଗୁପଚୁପ ଦୁକାନ, ସିଙ୍ଗଡ଼ା ଦୁକାନ। ପାନିପୁରୀ ଖାବାର୍ ଲାଗି। ପାନିପୁରୀ ଖାବାର୍ ଲାଗି ବି। ହେଁ? ବର୍ଷା ଲାଟରୁ ଆଗକେ ଟିକେ ହେଲା ନା, ଆରେ ଇଆଡ଼କେ ନି ଆବାର୍ ନା। ଆମର ଏଟା ବିଆରସିଏଫ ଯବାନ ମାନେ ଆସନ୍, ଆମକେ ସୁରକ୍ଷା ଦେସନ୍ ଯେ। ଡବଲ ଅଫର ସେଲ୍। ବର୍ତ୍ତମାନ ବିଜୁଳି ଦର ଯାହା ହେଲାଣି, ତାହାର ସମ୍ଭାବନା ଦେଖା, ଦେଖା। ହଁ? ନାଇଁ, ନାଇଁ। ଉପରୁ ଏଟା ଡ୍ୟୁଟି ଅଛି। ଥକି ଗଲୁ କେଁ? ବହିମୁ କେଁ? ଟିକେ ମହଲା ଟିକେ ଅଜବ ଲାଗୁଛେ। ଦେଖିନିଅନ୍, ଇଟା ଫୁଲ୍ ମାନେ ଭଲ୍ ଦେଖାଯାଉଛେ। ଏଠୁ ଦେଖି ପଡ଼ନ। ନାଇଁ, ସେଟା ନେପାଳ। ଡ୍ୟୁଟି ଯାଇଥିଲେ, ଏଟା ଫିରୁଛନ୍ ସେ। ଏଟା ଏଖୁଁ ଗପୁଛେ ନା ପୁରା। ଏଖୁଁ ଫୋନ୍‌କେ ଏଟା କାନେ ଦେଇ ଦେଇଛେ ଆରୁ ପୁରା ଏଖୁଁ ଗପି ବସୁଛେ। ଏଖୁଁ ପାରେ ଧରବାକେ ପଡ଼ବା ରେ କାକେ। ହଁ। ସମସ୍ତେ ଏକା ମିଶିକରି ବନାମା ନା ଗୁଟେ, ହେଲେ ନେଇ ପାରବେ। ଫାର୍ଷ୍ଟ ଟାଇମ୍ ତ ନା, ଏନ୍ତା ନେଇ ବନେଇ ପାରବେ ତ। ଚାଲ୍ ଚାଲ୍ ଯାଉଛୁ, ପହଞ୍ଚିନୁ ନା ବୋଲଛେ। ଏ ମଉସା ନେଲା ବୋଲେ ଚାଲ୍ ଚାଲ୍ ଆସୁଛୁ, ବାଇକ୍ ରଖିଦେନୁ ଆରୁ। ଧରେ। ତୋର୍ ଡାଇଲଗ୍ ପାଜି ପଇସା କାଣା ଛାଡ଼ମି? ଦେଖ, ମନେ ମନେ ତ ଗପି ଯାଉଛନ୍। ହଁ। ଦେଖ, ମନେ ମନେ ଗପୁଛନ୍ ନା ଖାଲି କାନେ ପାଟି ଦେଇ କରି। ଆମର୍ କଥା କିଛି ନାଇଁ ଶୁନବା। ତରବୁଜ ଖାଇବ ବେଲେ ମିଲବା। ତରବୁଜ ଖାଇବ ବେଲେ ବି ମିଲବା। ଆରେ, କେତେ ଯାଇ ପଡିବ? କେନ୍ତା କରି ଧରୁ? ଟିପିକି ଧରୁ ବନ୍ଧୁ। ଜାଗା ନାଇଁ ଥିବା। ବାବା ପୁରା ବସିକରି ଏଖୁଁ ହସି ଦେଇଛନ୍ ଇଆଡ଼େ ଦେଖିକରି। ପୁରା ଖୁସି କରି। ଖୁସି କରି। ଆର୍ ସେ ଭାଇ ତ କହନି ପୁରା। ଖା ଖା ବାଇ ଲାଗିଗଲା ନା, ଲୋକମାନେ ଧରି କରି ଯେନ୍ ପ୍ରକାର ଖଉଛନ୍ ଯେ। ଅଠା ହେଇଗଲା ନା। ଦେଖାବ। ଇନ ସବୁ ପ୍ରକାର ଆଇଟମ୍ ମିଲବା। ଆଇଟମ୍ ମିଲବା। ଯେନ୍ଟା ବୋଲବ ସେଟା। ଯେନ୍ଟା ବୋଲବ ସେଟା ମିଲବା। ଇନ ପୁରା ଏଖୁଁ ଦାନ ଦାନ ଗଥି ଦେଇଛନ୍। ଦାନେ ଦାନ ଗଥି ଦେଇଛନ୍ ନା ପୁରା। ଏଖୁଁ। କେନ୍ତି କିଟ୍ କିଟ୍ ଅଛନ୍। ଏବେ ଏଇଟା ଚିଡ଼ିଆଖାନା। ପୁରା। ଇନ ଟିକେ ଆରେ। କାଣା କହେସନ୍? କାଣା କହେସନ୍ ଯେ? ପୁରା ଭଲ୍ ଦେଖାଯାଉଛେ। ଏଖୁଁ ପୁରା ବୁଢ଼ା ବୁଢ଼ା ହେଇଯାଇଛନ୍। ହଁ, ଏଖୁଁ ବୁଢ଼ା ବୁଢ଼ା ହେଇଯାଇଛନ୍। ଆମର୍ ନିଧି ବାବୁ ପୁରା ଏଖୁଁ ଫୋନ୍‌ରେ ଗପି ଯାଉଛନ୍। ମାନେ ମିଲବା ଇନ। ମିଲବା ଇନ। ସବୁ ପ୍ରକାର। ପକୋଡ଼ି ବୋଇଲେ ପକୋଡ଼ି, ସିଙ୍ଗଡ଼ା ବୋଇଲେ ସିଙ୍ଗଡ଼ା। ବନେଇଛେ ଖାଅ। ଏଖୁଁ ଚୁହି ବସଛନ୍ ନା। ଜଲଦି ଆ, ଜଲଦି। ନଦୀଟା ପୁରା ସୁନ୍ଦର ଦିଶୁଛେ। କେନ ବାବା ଗୋଟେ ବାଇଲା ହେ। ନା। ଦାଦା ପୁରା ସାର୍ଟ ଖୁଲି କରି ପୁରା ଏଖୁଁ ପଲେଇ ଯାଉଛନ୍, ମୁହଁକେ ମୁଡ଼ି କରି। ଏଖୁଁ ନା। ଏନ ସବୁ ପ୍ରକାର ଆଇଟମ୍ ମିଲବା। ଜୁସ୍ ଅଛି, ଏଖୁଁ ଜୁସ୍ ମାଗବାର୍ କଥା। ଗଧି କରି ମୁଇଁ ଭିଜି ଗଲି ନା। କେନ ଆମର ହେ ଧର୍ମଶାଳା ନଗେ? ଲାଷ୍ଟ ଆଡ଼େ ବୋଲେ କେନ ଆମର ଲାଷ୍ଟ ଆଡ଼େ? କ୍ୟାଣ୍ଟିନ୍ ଅଛେ। ଖାଇବା ଲାଗି ଆସବେ। ମୋର୍ ଲେସ୍ ଖୁଲଲା ନା, ମୁଇଁ ବାନ୍ଧମି ଟିକେ ଧର। ବାବୁର ଲେସ୍ ଖୋଲିଗଲା, ଏବେ ବାନ୍ଧବାର୍ ଲାଗି ଯାଉଛେ। ଆଜ୍ଞା ବାବୁ, ଭିଣ୍ଡି ସେଟ୍, 100ରେ ଦୁଇଟା ସେଟ୍, 100ରେ ଦୁଇଟା ସେଟ୍। ହରର ବୋଲେ ନା। ଏଖୁଁ କେନ୍ ଆଡ଼େ ଘୁଚି ଗଲେ ସମସ୍ତେ, ମତେ ଛାଡ଼ି ଦେଇକରି ଏକଲା। ହାଏ ଗାଇସ୍। ଏଖୁଁ ଡ୍ୟୁଟି କରଛନ୍ ଏଟା ପୁଲିସ ଭାଇ ମାନେ। କେନ୍ କେନ୍ ଆଡ଼େ ପଲେଇ ଗଲ ରେ? ଦେଖୁଁ। ଦେଖୁଁ, ଏଟା ମାନେ ସବୁ ଅଛେ। କାଣା ମିନି ବଜାର କହେସନ୍, କାଣା କହେସନ୍ ଯେ। ଦେଖ ଆର୍ ହଁ ପାରବ ନା। ଜୁମ୍ ଟିକେ କରିଦେଲେ ଭଲ୍ ହେଇଥିତା। ଦେଖୁଁ ସାଇଡ୍ ଦଉଛ। ଖୁବ୍ ମଜା ଲାଗୁଛେ ସମସ୍ତଙ୍କେ, ସବକେ ଦେଖିକରି ଖୁସ୍। କିଣି ପକ। ଆମରଟା ନି ଦେଖା ହେବା ଯଦି। ଚାଲ ବେଟା, ଚାଲ। ଚାଲ। ଚଢ଼ିଛେ ନା, ଦୁଇ ଥର ଚଢ଼ିଛେ। ଏଖୁଁ ଉତରି ଯାଉଛେ ଏଟା ଆମର ବାବୁ। ସେ ସୂଚନା କେନ୍ଦ୍ର ଯେନ୍ଟା ହେଇଥିଲା, ହେ କାଉଣ୍ଟର ହିଁ କରବ। ଏଖୁଁ ଏଟା ଆସିଗନୁ ପାଖକେ। ଦେଖୁନ୍, ଆସୁନ୍, ଏଟା ପାଖକେ ପହଞ୍ଚି ଗଲୁ ପୁରା, ଏଟା ମେନ୍ ଗେଟ୍ ଲେଖକେ। ଏଟା ଅଛି ମେନ୍ ଗେଟ୍। ଇଆଡ଼େ ବୁଲି କରି ଆସୁନା, ଦେଖିଦେମା। ହ୍ୟାଲୋ। ଠିକ୍ ଅଛି, ରଖୁଛେ। ମୋବାଇଲ ବି ଚାର୍ଜ ଏଟା ପହଞ୍ଚି ଗଲୁ ଏଥର। ଚାଲି ଚାଲି ଆଲୁ, ବହୁତ ଥକି ଗଲୁ ନା। ଏବେ ସେ ଝରଣା ପାଖକେ ଟିକେ ଯିମା। ଓଁ କ୍ଲିଂ ଜଗନ୍ନାଥାୟ ସ୍ୱାହା। ଜଗନ୍ନାଥାୟ। ଓଁ ନମୋ ଭଗବତେ ବାସୁଦେବାୟ ବଳଦେବାୟ। ଓଁ କ୍ଲିଂ ସୁଭଦ୍ରା ଦେବୀ। ଓଁ ସୁଦର୍ଶନ ଚକ୍ରାୟ। ଓଁ ସର୍ବସ୍ୱ ହରିଶଙ୍କରାୟ। ଅଛି। ସମସ୍ତେ ବସିଛନ୍। ଏଖୁନ୍ ବସି ଦେଇଛନ୍ ନା? ଏଖୁନ୍ ନା ପୁରା। ଆଉ ଏଇଟା ବଡ଼ ହନୁମାନ ମୂର୍ତ୍ତିଟି ଅଛେ। ଏଇଟା ଏବେ ଚଢ଼ି ଯିମା। ଇଟା ସବୁ ପଣ୍ଟର ମାନେ ଚଢ଼ି ନା। ଦେଖ, କେନ୍ତା ଗାଧୁଛନ୍ ଏଖୁଁ ଭିଡ଼ି ଯିଛେ, ଏଖୁଁ ଭିଡ଼ି ଯିଛେ। ହେ ଆଡ଼େ ତ ଯେଇ ନି ପାରୁନା ଏବେ, ଲେକିନ୍ ବେକ୍ ହେମା। ଆମେ କେନ ଯାଇକରି ଟିକେ ରେଷ୍ଟ ନେମା। ଏଖୁଁ।